ଏହିର୍ କେନ୍ତା କବାର୍ ଯେ, ମୋର୍ ବୁଆ ମକେ ଥାବେ ରଖି ନି ଦେବାର୍ ନା। କାଲି ଶଲା ମୁଇଁ ବମ୍ବେରୁ ଆସ୍ନି, ଆଜ୍ ଫେର୍ କାମ୍। ଆଗୋ ମୋର୍ କାମ୍ କରି କରି ମରେଇ ଦେବାରେ ବୁଆ। ଆଗୋ ବଡ଼ା ମାନେ, ଜଲଦି ଜଲଦି ଘିଚ, 5 ବାଜି ଗଲାନ, ଏଟା ନି ଉସରାବା ନା, ଜଲଦି ଜଲଦି ଉସରା ହନ। ମୋର୍ ବୁଆ ତ ମାର୍ ଖୁଆବା ନା, ମୋର୍ ବୁଆ ଲୋକ ଯାହା ଜଣା ପଡୁଛେ, ଖନେ ବାର ଖାଲି ଘିଚିଛନ୍ ନା, ସକାଲନୁ ଘିଚ ଦେଖନୁ। ବାବୁରେ, କାହିଁ ଯାଉଛୁ? ବାଘ୍ କହେ ଛେକିଦେଲେ ଚଲବା। ନି, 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 ନି। ବିଲେଇ ଛେକିଦେଲେ ଚଲବା। ହେଲେ ମୋର୍ ବୁଆ ଛେକିଲେ। କାଣା କୁରବୁରୁଛୁ ଇଟା? ନାଇଁ ବାପା, ରିଚାର୍ଜ ଥି ମୋବାଇଲ କରି ଯିମି ବୋଲଥିନି। କାଣା, କାଣା? ନି, ନି, ରିଚାର୍ଜ କରି ଯିମି ବୋଲଥିନି ଗୋ ମୋବାଇଲ ଥି। ତୋତେ ହେନ୍ତା ନି ଲାଗବାର୍, ତୁଇ ଯେନ୍ ଗେଟଅପ୍‌ରେ ଯାଉଛୁ ଯେ? କାଣା ବାପା, ସାର୍ଟ ପ୍ୟାଣ୍ଟ ଖୁଲି କରି ପତର ଲଗାମି ଆର୍ ଯିମି କେଁ? ହେନ୍ତା ନାଇଁ ସେ ବୋ। ଆର୍ କେନ୍ତା ସେ? କାଣା ନିଜର ପିଲା ତମକୁ ଡାଉଟ୍ ଲାଗୁଛେ, ମୁଇଁ ତମର ପିଲା ନି ସେ କେଁ? ନାଇଁ, ନାଇଁ, ତୁଇ ମୋର୍ ନିଜର ପିଲା। ଠିକ୍ ଅଛେ ବାପା, ମୁଇଁ ରିଚାର୍ଜ କରି ଦଉଛେଁ ହେଲା। ହଁ, ଯା। ଆଜିକାଲି ପିଲା ଛୁଆକେ ପାରି ନି ହୁଏ ବୋ। ଗାର୍ଲଫ୍ରେଣ୍ଡ ଏତ୍କି ଫୋନ୍ କରବାର୍। ହଁ ବା, ରିସିଭ୍ କର ବୁଆ, ରିସିଭ୍ କର। ହଁ ବେବି। ହଁ, ହ୍ୟାଲୋ ବେବି, କେନ୍ ପାଖେ ଅଛ? ନାଇଁ, ବିୟର ବାର୍ ନେ ଅଛେଁ ବେବି। କାଣା କହେଲ? ନାଇଁ ବେବି, ସେ ବିକାଶ ଘର୍ ଘରେ ଅଛେଁ କହୁଛେଁ। ହଁ ବେବି, ଭେଟି ଯିମି। କେନ୍ ଆଡ଼େ ଗୋ? ଆମର୍ ବେର୍ ଆଡ଼େ ଗୋ, ଯେନ ବାଞ୍ଜିପୁଟା ଅଛି ଯେ, ଡେଲି ଭେଟ୍ ନି ପଡ଼ସୁଁ କାଏଁ, ସେନ। ଆଏବ ହେ ଜଲଦି। ବେର୍ ଆଡ଼େ? ଓହୋ, ସେ ବାଞ୍ଜିପୁଟା ଅଛି ସେ ଲଗେ ତ, ଯେନ ଭେଟ୍ ପଡ଼ସନ୍ ସବୁଦିନ ଯେ। ଠିକ୍ ଅଛେ ବେ। ଆଜି କେଁ? କାଣା କହେଲ ବେବି? ତମର୍ ଲାଗି ମୋର୍ ଜାନ୍ ହାଜିର୍ ହେଲା, ମୋର୍ ଜାନ୍ ହାଜିର୍ ହେଲା। 1 ମିନିଟ୍ ଯିମି, 1 ମିନିଟ୍ ପଲେଇ ଆସ୍ମି ହେଲା। ଠିକ୍ ଅଛେ, ଯାଉଛେଁ। I love you, I love you, I miss you. I love you too, baby. Girlfriend ଭେଟି ଯା ବୋଲଛି ବୋ। କାହେ କହା, କାହେ କହେମି, କାହେ, କାହେ? ମାର୍କଡ଼ ଫୋନ୍ କରମି। କିଏ ଗୁଟେ ଫୋନ୍ କଲା ଏତେବେଲେ? ହ୍ୟାଲୋ, କେନ ଅଛୁ ବୋ? ପାତାଲେ ଅଛେଁ ବୋ। ଓ, ପାତାଲେ? ତ କେଭେ ପଲେଇ ଗଲୁ ଏକଲା ଏକଲା ପାତାଲ କେ? ମକେ ନି ସଙ୍ଗ କର ତୁ। କେନ ଆର୍ ଥିତି ବୋ? ଘରେ ତ ଅଛେଁ। କାଁ ହେଲା ଯେ? ଯେ ଶୁନ୍ ତ ଭାୟା, ଯେ ମୋର୍ ଗାର୍ଲଫ୍ରେଣ୍ଡ କେ ଭେଟି ଯିବାର ଅଛେ, ଆସବୁ ଟିକେ, ସାଙ୍ଗ ଦେବୁ ବୋ। ଠିକ୍ ଅଛେ, ଆ, ମୁଇଁ ଛକେ ଅଛେଁ। ଠିକ୍ ଅଛେ, ଠିକ୍ ଅଛେ, ଚାଲ୍, ଠିକ୍ ଅଛେ। ଇ ଗୁଟେ ତ ସବୁବେଲେ ମହା ନିହେଲା କାମ କରାସି ବୋ। ଠିକ୍ ଅଛେ, ସମୟ ଥ, ମୁଇଁ ଯିମି, ପଲେଇ ଆସ୍ମି, ହେଲା? ଯିବୁ ଆର୍ ପଲେଇ ଆଇବୁ? ବୋଲେ ଚାଲ୍, ମୁଇଁ ଯିବି, ଯିବି। ନାଇଁ, ନାଇଁ, ମୋର୍ ଗାର୍ଲଫ୍ରେଣ୍ଡ ନା, ମୁଇଁ ଭେଟ୍ମି। ରହିଲ, 5 ମିନିଟ୍ ଲାଗବା, ହେଲା? ଯିମି ଆର୍ ଆସ୍ମି, ହେଲା? ଠିକ୍ ଅଛେ, ହେଲା? ହଁ। ଇନେ ବସ୍ତା, ହେଲା, ପାର୍ଟନର? ଠିକ୍ ଅଛେ, ମୁଇଁ ଯାଇ ଆସି। କେତେବେଲକେ ଆଏସି ଯେ ମା, ଏ ଗାଡ଼ସୁଆ ଏତ୍କି ବେଲ୍ ହେଲା ଆଏବାର୍ ନି ନା, 5ରୁ 6 ବାଜି ଗଲାନ। Mission complete. Baby, ମୁଇଁ ଆସିଗଲି। ଯ, ମୁଇଁ ତମର୍ ସାଙ୍ଗେ କଥା ନି ଲାଗେ। 5 ବଜାରୁ 6 ବାଜି ଗଲାନ, ଇହାଦେ ଆସୁଛ ତମେ? ହଁ, କଥା ନି ଲାଗ। I am sorry, sorry, ମାଫ କରିଦେ। ସରି, ତମର୍ ଲାଗି। ସରି, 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 ସରି ଧନ, ସରି, ସରି, ଉଠ ବସ ହଉଛେଁ। ତମର୍ ଲାଗି ମୋର୍ ଘର ଦ୍ୱାର ଛାଡ଼ି କରି ପଲେଇଛେଁ ଧନ। ଘର ଦ୍ୱାର ପୁରା ଚିରି କରି ପଲେଇଛେଁ। ମୋର୍ ବାପା ପୁରା ରିଚାର୍ଜ କରିଛେଁ, ଠକି ଦେନି ପରେ। I love you baby, I love you. ତମର୍ ଲାଗି ଉଠ ବସୁଛେଁ ଗୋ, I love you ଗୋ। ନଟି। ଶଲା ଫୋନ୍ ବି ନା ଉଠାବା। ତାର୍ ଗାର୍ଲଫ୍ରେଣ୍ଡ ନିକେ ଯାଇଛେ ଯେ। ଶଲା ତାର୍ ଗାର୍ଲଫ୍ରେଣ୍ଡ ସାଙ୍ଗେ 5 ଟଙ୍କା ଉଠାବାରେ ଲଟକିଛେ ନା। ଯେ ଆସି ତାର୍ ବ୍ଲୁଟୁଥ୍ କେ ଡିସକନେକ୍ଟ କରମି ନା। तेरी मासूमियत ने हमें बंजारा बना दिया के मन भटके। Baby, baby. ବୋପା ହେଇଯିବାଟା। ଦିନେ କି ଦି ଦିନ ଦେଖିଥ ମୋର୍ ଚେହେରା, ତମେ ନି ବେଲେ ଖେଦ୍ ହେମି ମୂଷା ମହରା, ତମେ ମତେ ଦରକାର, ତମେ ମତେ ଦରକାର। ବିନା କାଠିରେ ଖାଇ ସିଲିଆ, ତମକୁ ବିହା ହେଲେ ହେବ ମୋର୍ ହଲିଆ, ବୁଝିଲ କେଁ ଗୋ ଡେଙ୍ଗା ଢୁଲିଆ। ବେଟାକେ ଡିସକନେକ୍ଟ କରମି ନା। ଏ ମା ଗୋ, ମୋର୍ ଦଦା ଆସଲେ ନା ଗୋ। ମୋର୍ ଦଦା ଆସଲେ ନା। ଏ ବା, କେନ୍ ଗଲା? କେନ୍ ଗଲା ହୋ? କେନ୍ ଗଲା ହୋ? ବେଟେ। ତୁଇ ସାମର ନାତି କଲଙ୍ଗ ବୋ। ସରି ପାଟନା, ସରି, ସରି, ସରି। ଲାଷ୍ଟକେ ତୁଇ ମୋର୍ ବହେନ ସାଙ୍ଗେ ଏନ୍ତା କାମ କଲୁ? ସରି ପାଟନା, ସରି, ସରି। ତୋର୍ ମା କାଣା ମୋର୍ ମା ନିସେ? ତୋର୍ ବହେନ କାଣା ମୋର୍ ବହେନ ନେସେ? ହଁ ପାଟନା, ଜାନୁଛେଁ। ତୁଇ ମୋର୍ ବହେନ ସାଙ୍ଗେ ଏନ୍ତା କାମ କରୁଛୁ, ତୋତେ ଭଲ୍ ଲାଗୁଛେ? ସରି, ସରି ୟାର, କେଭେ ଏନ୍ତା ଗଲତି ନି କରୁଁ ନା ବା। ଚାଲ, ତମକେ ଟାଇମ୍ ଦଉଛେଁ, ଆଜ୍ ନୁ ଆର୍ ଏନ୍ତା ଗଲତି ନାଇଁ କରବ, ରିଲେସନ୍ ନାଇଁ ରଖ, ତମେ ସୁଧରି ଯାଅ। ଠିକ୍ ଅଛେ।